ହ୍ୟାଲୋ, ହାଏ, ନମସ୍କାର, କଣ୍ଟାବାଞ୍ଜି ଆଉ ଗୋଟେ ନୂଆ ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ଏଇଟା କାଣା କାଣା ହେଇଥିଲା ଯେ ଆଜ୍ଞା ଆପଣମାନଙ୍କୁ। ହ୍ୟାଲୋ ଗାଇସ୍, ଏଟା ଦେଖିପାରୁଥିବେ ଆପଣମାନେ, ସିମ୍ପଲ୍ ପାପଡ଼, ଯେନ୍ଟା କି ଏଟା ନୂଆ କିନା କଣ୍ଟାବାଞ୍ଜିରେ ଖୋଲିଛେ, ଯେନ୍ଟା କି ଆମର ପିଓର ଭେଜ୍‌ରେ ହିଁ ସବୁ ଅଛେ, ଆମର ଫୁଡ୍ ଆଇଟମ୍ ଯେନ୍ଟା ଅଛେ। ତ ଆସନ୍ତୁ ଟିକେ ଦାଦା ଟିକେ ଶୁଣମା, ସେ କାଣା କହିବେ ଯଦି। ଆଉ ଆମର ଏଟା ନୂଆ କାଉଣ୍ଟରଟେ ଖୋଲା ହେଇଛେ, ପିଓର ଭେଜ୍। ଆଉ ଏଥିରେ ଆସୁନ୍, ଟ୍ରାଏ କରୁନ୍, ବେଷ୍ଟ ଟୁ ବେଷ୍ଟ ଆମେ ଦେବାର୍ ଲାଗି ଚେଷ୍ଟା କରମୁ। ଆଉ ସ୍ପେଶାଲ ଫୁଡ୍ କାଣା ଅଛେ ଦାଦା ଏଇନା? ସ୍ପେଶାଲ ଆମର ଭେଜ୍ ବିରିୟାନୀ ଅଛେ, ସ୍ପେଶାଲ ଆମର ୟୁନିକ୍। ତ ଏଟା କେବେଠାନୁ ଷ୍ଟାର୍ଟ ହେଲା ଦାଦା? ଏଟା ଜଷ୍ଟ ରିସେଣ୍ଟଲି 22 ତାରିଖ। ଲୋକେସନ୍ ହେବା କଣ୍ଟାବାଞ୍ଜି ବୁଢ଼ୀଘାଟ ରୋଡ, ହଁ, ଝଲଝଲିଆ ଚୌକ, ହୋଣ୍ଡା ସୋରୁମ୍ ସାମ୍ନାରେ। ତ ଆପଣମାନକେ ଫୁଲ୍ ଭ୍ଲଗ୍‌ରେ ଦେଖାମା କାଣା କାଣା ଆଇଟମ୍ ମିଲୁଛେ, ଯେନ୍ଟା କି ଆମେ ସୁଟ୍ କରୁଛୁ। ତ ଆପଣମାନେ ଜଲ୍ଦି ଜଲ୍ଦି ଭିଜିଟ୍ କରୁନ୍ ଆଉ ଏଟାର ମଜା ନଉନ୍। ତ thank you for watching. ଇଟା ନୂଆ ଭେଜ୍ ଫୁଡ୍ ସେଣ୍ଟରର ତାର ସାଇନ୍ ବୋର୍ଡ, ଯେନ୍ଟା କି ଲୋଗୋ କହେଲେ ବି ଚଲବା, ସିଲଭର ବାବର୍ଚିର। ତ ତାଙ୍କର ଇଣ୍ଟେରିୟର ଡିଜାଇନ ଦେଖି ପାରୁଥିବେ କେତେ ବହୁତ ସୁନ୍ଦର ଭାବରେ ଅଛେ। ବହୁତ ବଢ଼ିଆ କଲରଫୁଲ୍ ପେଣ୍ଟିଂ ମାନେ ଅଛେ, ବହୁତ ବଢ଼ିଆ ଆର୍ଟ ମାନେ ବି ଅଛେ। ତ ଦେଖବାର୍ କେ ବହୁତ ସୁନ୍ଦର ଲାଗୁଥିଲା। ତ ଆପଣମାନେ ପୁରା ଦେଖୁନ୍ ଡିଟେଲ, କେନ୍ତା ନା ଦୁକାନ ତାଙ୍କର ମସ୍ତ ସଜେଇ କରି ରଖିଛନ୍, ଏକଦମ ହାଇଜେନିକ୍। ତ ସେ ଭିତରେ ଆମର ସାଙ୍ଗମାନେ ବି କେତେଟା ଭେଟଲୁ, ଯେନ୍ଟା କି ତାଙ୍କର ଭେଟ ଘାଟ ହେଇ ସାରିଲା ପରେ, ତାପରେ ତାଙ୍କର ଯେନ୍ ଇଣ୍ଟେରିୟର ଡିଜାଇନ ଥିଲା, ଦେଖିପାରୁଥିବେ ଗୋଟେ ଟେବୁଲ କାଉଣ୍ଟର ଯେନ୍ଟା କେତେ ସୁନ୍ଦର ଅଛେ, ଛୁଆମାନେ ଏକଦମ ଖେଲୁଛନ୍। ତ ଆପଣମାନେ ବି ଫ୍ୟାମିଲି ମାନକେ ନେଇକରି ଆସୁନ୍, ବହୁତ ବଢ଼ିଆ ଅଛେ। ଦେଖିଲେ ଏନ୍ତା ଲାଗୁଥିଲା କି ସିଢ଼ି ଗୁଟେ ତଲକେ ଯିବା ଲାଗୁଥିଲା। ତ ସେ ଭିତରେ ଆମେ ଚାଟ୍ ମେନୁ ଦେଖିନୁ, ସିଲଭର ବାବର୍ଚିର ଯେନ୍ କେଫେର ଯେନ୍ ଡିଟେଲ ଥିଲା, ତ ରେଟ୍ ମାନେ ବି ଠିକ୍ ଠାକ୍ ଅଛେ। ତ ଆପଣମାନେ ଆସୁନ୍, ତ ଜଲ୍ଦି ଜଲ୍ଦି କରିକିନା। ତ ସେ ଭିତରେ ଆମେ କାଁ କଲୁ, ବାବୁ ଖେଲୁଥିଲା, ତାପରେ ଆମେ ଗୋଟେ ମଞ୍ଚୁରିଆନଟା ଅର୍ଡ଼ର କଲୁ, ଯେନ୍ଟାକି ସାଙ୍ଗେ ସାଙ୍ଗେ ସେମାନେ 10 ମିନିଟ୍ ଭିତରେ ଭିତରେ ସେମାନେ ପୁରା ଫ୍ରେଶଟା ବନେଇ କରି କାମ କରିଦେଲେ। ତ ଏଟା ଦେଖିପାରୁଥିବେ ଦୁକାନର ପୁରା ଇଣ୍ଟେରିୟର ଡିଜାଇନ କେନ୍ତା ଲାଗୁଛେ। ତାପରେ ସେ ଭିତରେ ଆସିଗଲା ମଞ୍ଚୁରିଆନର ଆମର ଦୁଇଟା ଯେନ୍ଟାକି ଅର୍ଡ଼ର କରିଥିନୁ। ତ ମ୍ୟାଡ଼ାମ୍ ଏଟା ଟେଷ୍ଟ କରି କରି କେନ୍ତା ଲାଗଲା ସେ ଆପଣମାନକେ କହେବେ। ତ ଏଇ ଦୁକାନଟା ହଉଛେ କଣ୍ଟାବାଞ୍ଜି ଆମର ୱିକଲି ମାର୍କେଟର ଗୁଡ଼ିଘାଟ ଯିବା ରାସ୍ତାରେ, ଯେନ୍ଟାକି ଅଜୟ ହୋଣ୍ଡା ସୋରୁମର ଫ୍ରଣ୍ଟ ଏକା ନୂଆ ନୂଆ ଖୋଲିଛେ। ତ ଆପଣମାନେ ଜଲ୍ଦି ଜଲ୍ଦି ଭିଜିଟ୍ କରୁନ୍ ଆରୁ ତାର ଟେଷ୍ଟଟା ମଜା ନଉନ୍, ବହୁତ ବଢ଼ିଆ ହେଇଛେ। ଆଉ ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଆଉ ବେଲ୍ ଆଇକନ୍‌କେ ଦବାବାଟା ନାଇଁ ଭୁଲବେ, ଯେନ୍ଟାକି ନୋଟିଫିକେସନ୍ ଆପଣ ଜଲ୍ଦି ପାଇପାରବେ।